ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ତ ଚାଲୁନ୍, ଆଜିକା ପଲାମା ଆମର୍ ଗାଁକେ। ତ ସକାଳୁ ଏଟା ଟିକେ ରନ୍ଧାବଢ଼ା ଚାଲୁଥିଲା, ତ ମୁଇଁ ଟିକେ ତୁନ୍ ଶାଗ୍ କାଟବାର୍ ବୋଲୁନ୍ ତ ସେଟା ଭିଡ଼ିଓ କରିଥିଲି। ଏଟା ମୋର୍ ବହୁ ଘର ତାକର୍ ଛୁଆର ବାର୍ଥଡେ ଥିଲା, ତ ଆମେ ଯାଇଥିଲୁ ବାର୍ଥଡେ ନିକେ। ତ ଏଟାର ଭିଡ଼ିଓ ଟିକେ ମୁଇଁ ସେନୁ କରିଥିଲି, ଆପଣମାନଙ୍କ ସାଙ୍ଗେ ଯେନ୍ଟାକି ମୁଇଁ ସେୟାର କରିଛେଁ। ତ ଚାଲୁନ୍ ଦେଖିବେ ଆଜିର ବ୍ଲଗ୍‌ଟା ଆପଣମାନଙ୍କୁ କେନ୍ତା ଲାଗଲା କହେବେ। ଆଜିକା ମା ଘରନୁ ତାର୍ ମାନେ ବିଦାଇ, ଚାଲୁନ୍ ଯିମା ଆଜିକା ଆମର୍ ଘରକେ। ଘରେ ବି ହେନ୍ତା ସ୍ପେଶାଲ କିଛି ଭିଡ଼ିଓ ନାଇଁ କରିନ ବୋଲୁନ୍ ତ, ଟିକେ ଟିକେ କରିଛେଁ, କାଏଁ ହେଲେ ମନ୍ ତ ହେନ୍ତେ ଦୁଃଖ ଥିଲା, ହେଥିର୍ ଲାଗି ମୁଇଁ ବେଶୀ କିଛି ନାଇଁ କରିନ। ତ ଆପଣମାନେ ଭିଡ଼ିଓରେ ମୋର୍ କଣ୍ଟିନ୍ୟୁ ଥାଉନ୍ ଫ୍ରେଣ୍ଡ। ଆପଣମାନଙ୍କୁ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସେୟାର କରବେ, ବହୁତ ମାତ୍ରା ଟିକେ ସେୟାର କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ବି ସେୟାର କରିନେବେ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। দে দে দাদাকে। দে দে দাদাকে। দে দে দাদাকে, দে দে। ওই, ধর রে বাবু। ধর রে। ବସ। ତୁଇ ଟିକେ ଖୁଆଇ ଦେ, ତୁଇ ଟିକେ ଖୁଆଇ ଦେ। ଏ ଲକ୍ଷ୍ମୀ, କେନେ ଲକ୍ଷ୍ମୀ କହିଲେ ତ? ଏ ରିଙ୍କି। ତ ଇଟା ଦେଖୁନ୍, ଇଟା ସମ୍ବଲପୁରୀ ଶାଢ଼ୀର ଡିଜାଇନ୍ ବନଉଥିଲା ଆମର୍ ରିମା। ତ ମୁଇଁ ଗୁପେପାଲି ଟିକେ ଯାଇଥିଲି ବେଲେ ନାଇକେ ସେନୁ ଭିଡ଼ିଓ ଟିକେ କରି ପକେଇଥିଲି, ଆଡ଼େ ମୁଇଁ ରନ୍ଧାବଢ଼ା କରୁଥିଲି। ତ ସେଟା ଇଟା କରୁଥିଲା ବେଲେ ଆମର୍ ମାଉସୀ କହେଲା, "ତୁଇ ରାନ୍ଧି ପକା" ବେଲେ ମୁଇଁ ରାନ୍ଧୁଥିଲି। ଆମେ ସମ୍ବଲପୁରୀ ଶାଢ଼ୀଟେ ପିନ୍ଧଲେ କେତେ ଫଟ୍ ଫଟ୍ କରସୁଁ, ଲେକିନ୍ କେତେ ମେହନତରେ ଡିଜାଇନଟା ବନା ହଉଥିଲା। ତ ତେହେରୁ ଆମେ ପହଞ୍ଚି ଯାଇଥିଲୁ ନ ଖଣତା, ଯେନ୍ଟା କି ମୋର୍ ମା ଘର୍। ଆଉ ଇଟା ଆମର୍ ନିନି, ମୋର୍ ଭାଞ୍ଜି, ମୋର୍ ଦାଦାର ଝି। ତ ଆମର୍ ପରୀ କେତେ କ୍ୟୁଟ୍‌ଟା ଗୁଟେ ନାଇଁ, ଇହାଦେ ମୁଇଁ ଦେଖିକିରି ପୁରା ମିସ୍ କରୁଛେଁ, କେଥିନି ରେ ପରୀ ତତେ। ତ ଦେଖୁନ୍, ଇହାଦେ ସେମାନେ ଭାତ୍ ଖାଉଥିଲେ, ଆର ବଡ ବି ଖାଉଛନ୍। ତ ମୋର୍ ମା ସେ ପାଖେ ବସିଛେ, ଏଟା ଦେଖୁନ୍ ମୋର୍ ମା, ଏଟା ମୋର୍ ମା ବସିଛେ। ଲେକିନ୍ ମୋର୍ ମା ବାପାର ଭିଡ଼ିଓଟେ ମୁଇଁ ସତେ ବନାବାର ଥିଲା, କେଭେ ନାଇଁ କରିପାରେ ନା। ମୋର୍ ମା ଏଟା ବସିଛେ, ଏଟା ତାର୍ ବାପା, ଆରବର ବାପା ବସିଛନ୍ ଚେୟାରରେ, ସେମାନେ ନାଇଁ ଖାଇବାର୍ ତାଲ୍। ତ ଆର ବଡ ମାନେ ଖାଇସାରିଲେ ନିକେ ତେହେରୁ ଆମେ ସଭେ ବସିକିରି ଖାଏମୁ। ତ ମୋର୍ ବହୁ ରନ୍ଧାବଢ଼ା କରୁଥିଲେ, ସେମାନେ ଆଗରୁ ପହଞ୍ଚି ଆଇଲେ ବେଲେ ସେମାନେ ରନ୍ଧାବଢ଼ା କଲେ, ତେହେରୁ ଆମେ ଲେଟ୍ କେଟ୍‌କେ ଆଇଲୁ। ଆମେ ଅଟୋରେ ସଭେ ଆଇଲୁ, ମୋର୍ ବହୁକେ ତାର୍ ବାପା ଆନି ଛାଡ଼ଲେ ବାଇକ୍‌ରେ। ତ ସେ ରନ୍ଧାବଢ଼ା କରବେ ବୋଲିକି ତାହାକୁ ଆଗରୁ ଆନି ଛାଡ଼ଲେ। ତ ସନ୍ଧ୍ୟା ଟାଇମ୍‌କେ ଆମେ ବୁଲି ଯାଇଥିଲୁ ଆମର୍ ଖଲାକେ। ମୁଇଁ ବିହା ହେଲା ଦିନୁ ନିକେ ବହୁତ ଦିନ ହେଇଗଲାନ ଆମର୍ ଖଲା ଆଡ଼େ ଆମେ ବୁଲି ନାଇଁ ଯାଇଥି। ତ ହେଥିର୍ ଲାଗି ଟିକେ ଭାବଲି କି ଚାଲ ବୁଲି ଯିମା ବୋଲି ଯେ ମୋର୍ ବହୁ ବୋଇଲେ, ହଁ ଚାଲ ବୁଲି ଯିମା ବୋଇଲେ। ମୋର୍ ବାପା କେତେ ସାରା ଗାଏ ରଖିଛନ୍ ଦେଖିଲେ କେଁ, ପୁରା ପାଞ୍ଚ ଛଅ ପଟ ଗାଏ ରଖିଛନ୍, ଗୁରସ୍ ବହୁତଟେ ପୁରା ହେସି, ବିକସନ୍ ବି ଆଉ ଓମଫେଡ଼କେ ଦେସନ୍। ଇଟା ଦେଖୁନ୍, ଆମ୍ ଗଛ୍ ଜଗା ହେଇଥିଲା ଖଲାରେ, ଇଟା କିନି ସେ ଆଡ଼େ ଆଡ଼େ ଯେନ୍ ଧାନ୍ ନାଇଁ ଦିଶୁଛେ କେଁ, ହାଡ଼େ ଆମ୍ ଗଛ୍ ମାନେ ଜଗା ହେଇଥିଲା, ଲେକିନ୍ ଜେସିବିରେ କୁଡ଼ି ଆନିକରି ହିନକେ ଥୁପା ହେଇଛେ। ସେଟାକେ ଖଲା ନାଇଁ ବନେଇକରି ଡୁଲି ବନେଇଲେ ମୋର୍ ବାପା। ଆଗୁ ଖଲା ହେ ସାଇଡ଼୍‌ରେ ଥିଲା। ଏଟା କେଁ ଫୁଲ୍ ଗଛଟେ, ଆପଣମାନେ କମେଣ୍ଟରେ କହେବେ। ତ ମୁଇଁ ତ ନାଇଁ ଜାନି କେଁ ଫୁଲ୍ ଯେ, ଇ ଫୁଲ୍ କିନି ବହୁତଟେ ଫୁଟିଥିଲା, ବହୁତ ବଢ଼ିଆ ଦିଶୁଥିଲା ବି। ଆଉ ଏଇଟା ମୋର୍ କାକା ଜଗେଇଥିଲା ଏ ଫୁଲ୍ ଗଛଟା, ମତେ ତ କେତେ ପସନ୍ଦ ଲାଗଲା, ଫୁଲ୍ ବହୁତଟେ ପୁରା ଫୁଟିଛେ। ଏଇଟା ମୋର୍ ବାପା ନିକେ ସନ୍ଧ୍ୟା ଟାଇମ୍ ଭିତରେ ନା ମଶା ଚାପସନ୍ ଗାଏମାନକୁ ବେଲେ କିନି ହେଥିରେ କୁହୁଲେଇ ନେଇଥିଲେ। ଫ୍ୟାନ୍ ବି ଭିତରେ ଅଛେ ଯେ ଫେର୍ ବି ଟିକେ କୁହୁଲେଇ ନେଇଥିଲେ। ତ ଇହାଦେ ଇଆଡ଼େ କିନି କେଥିନି ମଶା କେନ୍ତା ଚାପସନ୍, ଆମର୍ ଗାଁନ ବହୁତଟେ ପୁରା ମଶା ହେସି। ଆଉ ଏଇଟା ଦେଖୁନ୍, ସବୁ ଆମ୍ ଗଛ୍ ମାନେ ଆଉ ଆମ୍ ମାନେ ଛୋଟ୍ ଛୋଟ୍ ଗଛ ହେଇଛେ କିନି ପୁରା ସମସ୍ତେ ତୁଲି ତୁଲି ଖାଇ ନଉଛନ୍। ତ ଏଇଟା ଦେଖୁନ୍, ମୁଇଁ ବୁଲି ବୁଲି ଆପଣମାନଙ୍କୁ ଭିଡ଼ିଓ କରିକିରି ଦେଖଉଥିନି। ତ ଭିଡ଼ିଓ କରିକିରି ଦେଖଉଥିଲି ବେଲେ କାଣା କି ଭଲ୍ ଲାଗ୍ସି କିନି, ଏନ୍ତା ବାହାରକେ ବୁଲିଥିବ ଖେତ୍ ଖଲା ଜାଗା କିନି ବହୁତଟେ ଭଲ୍ ଲାଗ୍ସି। ଆଉ ଆମେ ମାନେ ଇହାଦେ ବୁଲି ନାଇଁ ଯିବା ବେଲେ କି ବୁଲି ଯିବାର୍ ଲାଗି ଇଚ୍ଛା ଲାଗୁଛେ, ଯେ କାମ୍ କରି ଯାଉଛେ ନାଇଁ ତାହାକେ ଆର୍ ମନ୍ ନାଇଁ ଲାଗୁଥିବା ବୁଲି ଯିବାର୍ ଲାଗି। ତ ଆମେ ମାନେ ନାଇଁ ଯିବାର୍ ବେଲେ ନାଇଁ କି ଇହାଦେ ଖାଲି ବୁଲି ଯାଇତେ ବଲି ଲାଗୁଥିଲା। ତ ଦେଖୁନ୍, ଆରବ, ଅର୍ଣ୍ଣବ, ପରୀ ଆଉ ମୋର୍ ବହୁ ଏଇଟା। ତ ଏଇଟା ମୁଇଁ ଇନୁ ଠିଆ ହେଇଥିନି, ଆଉ ସିଆଡ଼େ କଦଲୀ ଗଛଟେ ଥିଲା, ମୋର୍ ବହୁ କହୁଥିଲା କଦଲୀ ଫଲିଛେ ବୋଲୁଥିଲା ଯେ ମୁଇଁ ଇଆଡ଼େ କିନ୍ଦ୍ରିକିରି ଦେଖୁଥିନି। ଆଉ ସିଆଡ଼େ ଆମର୍ ଚୁଆଁ ଗୁଟେ ବି ଅଛି ଯେ କିନି, ସେ ଚୁଆଁନୁ ବହୁତ ସାରା ତାର୍ ମାନେ ଛୋଟ୍ ଛୋଟ୍ ମାଛ୍ ମାନେ ହେଇଥିଲା। ତ ଆମେ ତାରୁ କିନି ଘରକେ ପଲେଇ ଆଇଥିଲୁ, ଆମେ କିଛି ଭିଡ଼ିଓ ନାଇଁ କରିନ୍। ଏ ସକାଲର୍ ଟାଇମ୍ ଯେନ୍ଟା କି ଆମର୍ ମା ଘରନୁ ତାର୍ ମାନେ ବିଦାୟୀ ଟାଇମ୍ ଆସିଗଲା, ଆମେ ପଲେଇ ଆଉଛୁ ଆମର୍ ଘରକେ। ସେଟା ଦେଖୁନ୍, ଏଥର ଟ୍ରେନ୍‌ରେ ଆବାର୍ ଥିଲା ଆମର୍ ଯେ କିନି ଟ୍ରେନ୍‌ରେ। ଏଇଟା ବରଗଡ଼ର ପ୍ଲାଟଫର୍ମ ଏଇଟା, ଯେନ୍ଟା କି ଆମେ ଇନୁ ଗାଡ଼ି ବସ୍ମୁ ଆଉ ପଲାମୁ ଟିଟଲାଗଡ଼। ଟିଟଲାଗଡ଼ନୁ ଫେର୍ ଆମର୍ ଘରକେ ଯିମୁ, ସେନୁ ଫେର୍ ବାଇକ୍‌ରେ ନେଇ ଆଇଥିବେ ବେଲେ ତାରୁ ଯାଇକି ଯିମୁ। ତ ଆରବ ଏଇଟା କହେଲା କିନି ଭିଡ଼ିଓ ଟିକେ କରସି ମମି ବେଲା ସେ ଭିଡ଼ିଓ କରି ନଉଛେ। ତ ଦାଦା ଆଉ ଆମର୍ ରାହୁଲ ଯେନ୍ଟା ମୋର୍ ଭାଇ ଗୁଟେ ଲାଗ୍ବା, ସେମାନେ ଆନି ଛାଡ଼ିଥିଲେ ଆମକୁ। ଏଇଟା ବାଇକ୍ ମାନେ ସବୁ କିନି ସବୁ ଥୁଆ ହେଇଛେ ଇଆଡ଼େ। ଆଉ ଏଇଟା ଦେଖୁନ୍, ଆମେ ତିନି ମାଇ ପିଲା ଆଉଛୁଁ, ଆଉ ତ ମୋର୍ ଦାଦା ସିଆଡ଼େ ଅଛେ। ତ ତ ଅର୍ଣ୍ଣବ କିନି ସବୁଥର ଜୟନ୍ତ ଦା ଗଲା ବେଲକେ ନେଇକେ ଟ୍ରେନ୍ରେ ଯେତେବେଲେ ବସିନେ ସେ ନେଇକେ, "ଅର୍ଣ୍ଣବ ଯାଉଛେଁ ହୋ ଭଞ୍ଜା" ବଇନେ ନେଇକେ ବହୁତଟେ କାନ୍ଦସି। ତ ହେଥିର୍ ଲାଗି କିନି ଇଥର ସେ କିନି ଆଗ୍ରହ ଭାବଲା ଆଉ ପଲାଲା। ତ ଅର୍ଣ୍ଣବ ଟିକେ ବେଶୀ ଭଲ୍ ପାଏସି ଆମର୍ ଘରର୍ ଲୋକ୍କୁ ବୋଲନ୍। ତ ଆରବ ଟିକେ ଏତ୍କିରି ଭଲସେ ନାଇଁ ଜାନେ, ଲେକିନ୍ ଅର୍ଣ୍ଣବ କିନି ସମକର୍ ସାଙ୍ଗେ ବହୁତ ବଢ଼ିଆ ମିଶସି। ଆଉ କିନି ମୋର୍ ବାପାକେ ସମକୁ ପୁରା ଘରକେ ପହଞ୍ଚି ଗଲେ ବି ସେ ଖାନା ପିନା ନାଇଁ କରେ, ଆଉ କିନି ଖାଲି କାନ୍ଦସି। ସେ ତାର୍ ଗୁଟେ ସବୁଦିନ ଆଦତ୍ ହେଇଗଲାନ। ମୁଇଁ ଦୁହି ମା ପୁଅ ପୁରା ବସିକିରି କାନ୍ଦୁଥିସୁଁ। ମତେ ହେ ଦିନ ସାରା କେନ୍ତା ଯେ ପୁରା କେଥିନି ବାସ୍ସି ଆଉ କେଥିନି ଯାଏସି। ଇହାଦେ ବି ମୋର୍ ବିହା ହେବାର୍ 12 ବରଷ ହେଇଗଲାନ, ଲେକିନ୍ ଇହାଦେ ବି ମତେ ନୂଆ ବୋହୂ ଆସନ୍ ବାଗିର୍ ଲାଗ୍ସି, ଆଉ କିନି ବୋହୂ ଆସନ୍ ବଟଉଛନ୍ ବାଗିର୍ ଲାଗ୍ସି। ଘରୁ ମା ବାପାକେ ଦେଖ କେତେ ବଢ଼ିଆ ଦେଖିକିରି ଆଇଥିବ, ସେମାନଙ୍କୁ ସମକୁ ତାର୍ ମାନେ ଦେଖିଥିବ, ସବୁ କହିଥିବ। ଆର୍ ଫେର୍ ଦେଖ ଆର୍ ଘାଏକେ ଯଦି ଫୋନ୍ କରୁଛନ୍ ବେଲେ ଇନୁ ଥିବ ବେଲେ କିଏ କାଣା ହେଇଛେ, କିଏ କାଣା ହଉଛେ ବୋଲସନ୍ ବେଲେ କିନି ହେଥିର୍ ଲାଗି ମତେ ଜହ ଖରାପ୍ ଲାଗ୍ସି। ଆଉ ମୋର୍ ବଡ଼ ମା, ମୋର୍ ବଡ଼ ବାପା ଯେନ୍ ଥିଲେ ନିକେ, ସେମାନେ ବି କିନି ଏନ୍ତା ସଡନ୍ ଖରାପ୍ ହେଇଗଲେ ବେଲେ କିନି ମୁଇଁ କାହାକେ ବି କିନି ଏନ୍ତା ଖରାପ୍ ହେଲା ଟାଇମ୍କେ ପହଞ୍ଚି ନାଇଁ ପାରବା, ଆଉ କାହାକେ ଦେଖି ନାଇଁ ପାରବା। ହେଟା ତ ମତେ ବେଶୀ ବାସ୍ସି ଦୁରିଆ ଯେନ୍ ମୁଇଁ ଏଇଟା ଅଛେଁ। ତ ଏଟା ଦେଖୁନ୍, ଦାଦା ଆଉ ମୁଇଁ ବସିଥିନୁ, ଆଉ ସିଆଡ଼େ ଯେନ୍ ରାହୁଲ ବୋଲତେ ନିକେ ମୋର୍ ଭାଇ, ସେ ବସିଛେ। ଆଉ ଏଟା ଆମର୍ ସାମାନ ମାନେ ଅଛେ, ଆଉ ଅଧା ସାମାନ ନିକେ ମୁଇଁ ଘରେ ଛାଡ଼ି ବି ଆଇଛେଁ। ତ ସୋର୍ ନାଇଁ ପଡ଼ଲା, ଘରୁ ଯଦି ବାହାରଲା ବେଲକେ ନିକେ ବହୁତ୍ ମନ୍ ଦୁଃଖ ଲାଗ୍ସି, ସମକୁର ମୁହଁ ଦେଖିଲେ କେନ୍ତା ଗୁଟେ ଲାଗ୍ସିନି। ତ ଦେଖୁନ୍, ଏଟା ଦାଦା ଆଉ ରାହୁଲ ପଲଉଛନ୍। ତ ଆମକୁ ଟ୍ରେନ୍ରେ ବସେନେ ସେନ ଯାଏସନ୍, ଇଥର ଲେକିନ୍ ଆଗକୁ ପଲାଲା। ତ ଅର୍ଣ୍ଣବ କିନି ବେଶୀ ଖୁସି, ହେଥିର୍ ଲାଗି ନିକେ ସେ ପଲାଲା। ମତେ ବି ଭଏସ୍ ଓଭର ଦେଲା ବେଲକେ ଟିକେ କିନି ଭଲ୍ ନାଇଁ ଲାଗେ କେନ୍ତା ଯେ। ମା ଘରର୍ ଟାଇମ୍ ଟିକେ ଭଏସ୍ ଓଭର ଦେଲେ କିନି ବହୁତ୍ ମତେ ପୁରା କନ୍ଦା କନ୍ଦା ଲାଗି ଇହାଦେ ବି ସବୁ ଦିଶୁଥିସି କିନି ବେଲେ ହେଥିର୍ ଲାଗି। ନିଜର୍ ମା ବାପାକେ, ନିଜର୍ ଦାଦା ବୋହୁକେ, ଯିଏ ବି ହଉ ନାଇକେ ଭୁଲି ନାଇଁ ହୁଏ ନାଇଁ। ହେଥିର୍ ଲାଗି ମୁଇଁ ଭୁଲି ନାଇଁ ପାରେ। ତ ଦେଖୁନ୍, ଆମର୍ ଟ୍ରେନ୍ ବି ଆସି ଯାଇଥିଲାନ, ଆମେ ଇହାଦେ ଟ୍ରେନ୍ରେ ବସ୍ମୁ। ତ ଏଇଟା ଟିଟଲାଗଡ଼ରେ ଆମେ ଉତରିମୁ, ଆଉ ଏଇଟା କିନି ଏକ୍ସପ୍ରେସ୍ ଥିଲା, ଆଉ ଏଇଟା ରିଜର୍ଭେସନ୍ ଆମର ଟିକେଟ୍ କଟା ହେଇଥିଲା, ତ ଆମେ ବସିଥିନୁ। ତ ଦେଖୁନ୍, ଇଆଡ଼େ ବାହାରର୍ ସିନ୍ ଟିକେ ବହୁତ ବଢ଼ିଆ ଦିଶୁଛେ ନା, ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍। ତ ଇଆଡ଼େ ଧାନ୍ ଚାଷ୍ କରାହେଇଛେ, ସବୁଆଡ଼େ ଧାନ୍ ମାନେ ନୁହେଁ ପାଚେ ବେଲେ ନାଇକେ ସବୁଆଡ଼େ ଗ୍ରୀନ୍, ଆଉ ପତର୍ ମାନେ ବି ଦେଖୁନ୍ ନା, ପୁରା ବହୁତ ବଢ଼ିଆ ଲାଗ୍ସି। ଏନ୍ତା ଜାଗା ମାନେ ଦେଖିଲେ ନାଇକେ ମାଇଣ୍ଡ ପୁରା ଫ୍ରେଶ୍ ଲାଗ୍ସି, ବହୁତ ବହୁତ ଭଲ୍ ଲାଗ୍ସି। ତ ମୁଇଁ ଏନି ଟିକେ ଟିକେ ଦେଖୁଥିନି ବୋଲୁନ୍ ତ, ନାହେଲେ ବହୁତ ମୁଇଁ ରାତି କିନି ପୁରା 1 ବଜେନୁ ପୁରା ଯେତେବେଲେ 10 ବଜେ ଶୁଇଲି, 1 ବଜେ ଉଠି ପଡ଼ଲି କିନି ବିଲକୁଲ ବି ନାଇଁ ଶୁଇ। ସେତେବେଲେ ଖାଲି ମୋବାଇଲ୍ ଦେଖୁଥିଲି, ଆମର୍ ମୁନିର ବିହାରଟା କିନି ରାତ୍ ସାରା ପୁରା କାନ୍ଦିଛେଁ। ଆଉ ସେଟା ମାନେ ସୋର୍ କରିକିରି ମତେ ଜହ କନ୍ଦା ଲାଗୁଥାଏ ସବୁବେଲେ କେନ୍ତା ଯେ। ତ ହେଥିର୍ ଲାଗି ମୁଇଁ ରାତି ନାଇଁ ଶୁଇ ବେଲେ ନାଇଁ ଶୁଇ ପଡ଼ିଥିଲି। ଏଟା ଅର୍ଣ୍ଣବ ସବୁ ଭିଡ଼ିଓ କରିଛେ, ମୁଇଁ ଭିଡ଼ିଓ ନାଇଁ କରି ବୋଲନ୍ ତ, କେଁ ମିଛ୍ କଥା କହେମି, ସେ ଛୁଆମାନେ ଭିଡ଼ିଓ କରିଛନ୍ ସବୁ। ତ ସବୁବେଲେ ସେମାନେ ଭିଡ଼ିଓ କରିନେସନ୍। ବଡ଼ ଭାଗି ଟାଇମ୍ କିନି ଏନ୍ତା ଗଲା ହେଲା ବେଲକେ ମୁଇଁ ଟିକେ କରି ନାଇଁ ପାରେ, କାଁ ହେଲା ମତେ କିନି ବସ୍ରେ ଏନ୍ତା ଗାଡ଼ି ମଟରରେ ଗଲେ ଟିକେ ଭଲ୍ ନାଇଁ ଲାଗେ କେନ୍ତା ଯେ, ପେଟ୍ ବି ଘାଣ୍ଟୁଥିସି। ଏଇଟା ଆମେ ପହଞ୍ଚି ଯାଇଥିଲୁନ ଟିଟଲାଗଡ଼। ତ ତାର୍ ବାପା କହିଲେ ଟିଟଲାଗଡ଼ରୁ ଆମର୍ ଗାଁକେ ନାଇକେଁ 30 କିଲୋମିଟର ପଡ଼ିଯାଏସି, ତ ବାଇକ୍ ଆନିଥିସନ୍, ତ ଆମେ ତେହେରୁ ଘରକେ ଯିମୁ। ତ ଠିକ୍ ଅଛେ ଫ୍ରେଣ୍ଡ, ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.